ରିସେଣ୍ଟଲି ଗୁଟେ ଓପୋର ଫୋନ୍ ମାର୍କେଟରେ ଧମାକାଦାର ସେଲ୍ ଚାଲିଛେ। ତ ଆସୁନ୍ ମଡେଲ ଯାଅ, F31 series. ଦେଖୁନ୍, ଫାର୍ଷ୍ଟ ତ ତାର ଲୁକ୍ସ ଦେଖମା ଆମେ, କେତେ ସୁନ୍ଦର ୟୁନିକ୍ ଲୁକ୍‌ରେ ୟୁନିକ୍ କ୍ୟାମେରା ଦେଇଛେ, ଫ୍ଲାଟ୍ ସିରିଜ ଦେଇଛେ ଦେଖୁନ୍, ଆଉ ସେଟ୍ ବି କେତେ ସ୍ମଲ୍ ସାଇଜ୍ ବନେଇଛେ ଦେଖୁନ୍। ତ ଏଥିରେ ଆମେ କାଣା କାଣା ଫିଚର୍ସ ପାଉଛୁଁ, ଆସୁନ୍ ଜାନମା। ବ୍ୟାକ୍ ସାଇଡ୍‌ରେ ଆମେ ଆପଣଙ୍କର 50 ମେଗାପିକ୍ସେଲ ଆଉ 2 ମେଗାପିକ୍ସେଲ ଆଉ ଫ୍ରଣ୍ଟରେ ଆମେ 32 ମେଗାପିକ୍ସେଲ କ୍ୟାମେରା ପାଉଛୁଁ। ଫୋନ୍‌ରେ ଡାଇମେନସିଟି 6300 NRG processor ଦେଇଛେ। 7000 mAhର ଆମେ ବ୍ୟାଟେରୀ ପାଉଛୁଁ, ତାର ସାଙ୍ଗେ ପାୱାର ବ୍ୟାଙ୍କର ବି ସୁବିଧା ପାଉଛୁଁ ଏଇ ମୋବାଇଲରେ। ଡାଇମେନସିଟି 6300 NRG processor ଲାଗି ଦେଖୁନ୍, ମୋବାଇଲ ଲ୍ୟାଗ୍ ବି ନାଇଁ ହୁଏ। ଫାର୍ଷ୍ଟ ତ ବହୁତ ସୁନ୍ଦର ମୋବାଇଲଟେ ବନେଇଛେ ଓପୋର, ସେଥିଲାଗି ମାର୍କେଟରେ ଜୋର ଜାର ସେଲ୍ ଅଛେ ମୋବାଇଲର। ତ ପ୍ରାଇସ୍ ଜାନିନେମା, 8/128 ଭେରିଏଣ୍ଟ 22,999 ରେଟ୍ ରଖିଛେ, 8/256 24,999 ପ୍ରାଇସ୍ ଅଛେ। IPS 66, 68, 69, ଯେନ୍ଟା କି ଆପଣଙ୍କର ପାଣିରେ କିଛି ଟାଇମ୍ ପଡ଼ିଗଲେ ବି, 10ରୁ 15 ମିନିଟ୍ ପାଣିରେ ପଡ଼ିଗଲେ ବି କିଛି ଫୋନ୍‌ର ଅସୁବିଧା ନାଇଁ ହୁଏ। ଆସୁନ୍ ଏବେ ଆମେ ପାଣିରେ ବୁଡ଼େଇକି ଦେଖମା। ଦେଖୁନ୍, ପାଣିରେ ମୁଇଁ ଏବେ ପକେଇ ଦେଇଛେ, କିଛି ଟାଇମ୍ ପରେ ଆମେ ପାଣିରେ ବି କାଢ଼ିଲେ ବି ଚଲୁଛେ। ତ ଦେଖୁନ୍, ଏବେ ଆମେ ଫୋନ୍‌କେ ପାଣିରୁ କାଢ଼ଲା ପରେ ବି ଏତାର ସ୍ପିଡରେ ଟିକେ ବି କମ୍ ନାଇଁ ହୁଏ। ଦେଖୁନ୍, ସ୍ପିଡ ଯେନ୍ତା କି ସେନ୍ତା ରହେବା ଆପଣଙ୍କର।